ହ୍ୟାଲୋ ଫ୍ରେଣ୍ଡ, ହାଏ, ମୁଇଁ ସୌମ୍ୟା, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୌମ୍ୟା ସମ୍ବଲପୁରୀ ବ୍ଲଗ୍। ଆଉ ଗୁଡ୍ ମର୍ଣ୍ଣିଂ ଆପଣମାନକେ ସବକୁ। ଆଜି ହଉଛେ ଶ୍ରାବଣ ମାସର ଲାଷ୍ଟ ସୋମବାର। ଆଉ ଚାଲୁନ୍ ଯିମା ମନ୍ଦିର୍। ଆଉ ମୁଇଁ ମନ୍ଦିରର ଦେଖୁନ୍ ଯେତେ ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ କହେବେ। ଆଉ କେନ୍ତା କଲେ ଭଲ୍ ହେବା କାଣା, ଆପଣମାନେ ମତେ ପ୍ଲିଜ୍ କହେବେ। ଆଉ ଆପଣମାନଙ୍କର ବିନା ସପୋର୍ଟ, ବିନା କମେଣ୍ଟରେ ମୁଇଁ କିଛି ବନେଇ ବି ନି ପାରେ। ଆପଣମାନେ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ଆପଣମାନକେ ଟିକେ ମତେ କହେବେ। Uno, dos, tres. Uno, dos, tres. ଆମର୍ ପୂଜା ପୂଜି ବି ସରିଗଲାନ। ଆଉ ଚାଲୁନ୍ ଏବେ ଆମେ ଘରକେ ଯିମା। ଆମେ ବାଟର୍ ଭିଡ଼ିଓ ନି କରି। ଆଉ ଏଇଟା ମୁଇଁ ଘରକେ ଆସଲି ଆଉ ଲେଟ୍ ହେଇଯାଇଥିଲା ନ, ତ ଏଇଟା ପାନି ବସେଇଦେଲି। ଆଉ ହେନ୍ତା ରନ୍ଧା ବଢ଼ା ବି ମୁଇଁ କିଛି ନି କରିନ ଆଇଲି, ଆଉ ଡାଲମା ଆଉ ଆମିଲ୍ ରାନ୍ଧିଥିଲି। ଅରୁଆ ଭାତ୍ ହେଇଥିଲେ ଆମିଲ୍ ଟିକେ ରାନ୍ଧିଲେ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ଆମିଲ୍ ଆଉ ଡାଲମା କରିଦେଲି। ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର୍ ବି ନି କରି। ମୁଇଁ ଆମିଲ୍ର ରେସିପି ଆପଣମାନକେ ଆଗରୁ, ବହୁତ ଆଗରୁ ଭିଡ଼ିଓରେ ସେୟାର୍ କରିଥିଲି। ଆପଣମାନେ ଚାହିଁବେ ବୋଇଲେ ଦେଖିପାରବେ। ଆଉ କମେଣ୍ଟ କରବେ ବୋଇଲେ ବି ମୁଇଁ ରେସିପି ଦେମି। ଯେନ୍ମାନେ ମୋର୍ ଭିଡ଼ିଓକେ ନୂଆ ଆସୁଛନ୍, ସେନ୍ମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍। ଆପଣମାନଙ୍କର ସବସ୍କ୍ରାଇବ୍ ଗୁଟେ ଗୁଟେ କଲେ ବହୁତ କିଛି। ଆପଣମାନଙ୍କର ବିନା ସପୋର୍ଟରେ ଆମେ କିଛି ବନେଇ ନାଇଁ ପାରୁଁ। ପ୍ଲିଜ୍ ସପୋର୍ଟ କରୁନ୍। ଆଉ ଇଆଡ଼େ ମୋର୍ ଡାଲମା ବି ହେଇଗଲାନ। ଆଉ ଏଇଟା ଆମିଲ୍ ବସେଇ ଦେଇଥିଲି, ଆମିଲ୍ ବି ହେଇଗଲାନ। ଆଉ ଦେଖୁନ୍, ଏଇଟା ମୁଇଁ ପରଜି ଦଉଛେଁ। ଆଜି ସୋମବାର ତ ମୁଇଁ କିଛି ନି ଦିଏଁ, ତେଲ୍ ଆଉ ସୋରଷୋ, ମିର୍ଚା ଆଉ ଅଦା ଟିକେ ଦେଇଦେମି। ଆପଣମାନକେ ଯଦି ବି କେନ୍ ରେସିପି ଦେଖବାର୍ ଅଛେ ବେଲେ ମତେ କମେଣ୍ଟ କରୁନ୍, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର୍ କରମି।